ତ ହେ ଗାଇସ୍, ପାର୍ଟ 1 ଭିଡିଓ ତମେ ଦେଖିଥିଲ ଯେ ଆମେ କଟକରୁ ଭୁବନେଶ୍ୱର ଯାଇଥିଲୁ। ତ ଏବେ ଇଟା ନନା ମୋର ହଷ୍ଟେଲ ନୁ ଇଟା ବାହାରମୁ ପୁରୀ ଧାମକେ। ଆର୍ ନନା ଗୋଟେ ସ୍କୁଟି ଧରଲେ ଆର୍ ମୁଇଁ ଗୋଟେ ସ୍କୁଟି ଧରଲି। ଆର୍ ନନା ଆର୍ ଦିଦି କରି ଆଗେ ଯାଉଛନ୍ ଆର୍ ଇଟା ଦିଦି ଆର୍ ମୁଇଁ କରି ପଛେ ଯାଉଛୁଁ। ଫାର୍ଷ୍ଟ ଟାଇମ୍ ମୁଇଁ ଇଟା ପୁରୀକେ ଯିମି ସ୍କୁଟି ନେ, ଇଟା ଭୁବନେଶ୍ୱରରୁ ପୁରୀକେ। ରାତିର୍ 9:30 ହେଇଥିସି ନା, ମାତ୍ର ଆମର ସଫର ତ ଏବେ ଷ୍ଟାର୍ଟ ହେଇଥିସି। ମୋର ତ ଏକ୍ସାଇଟମେଣ୍ଟ ବହୁତ ବଢ଼ି ଯାଇଥିସି ନା। ଟିକେ ଟିକେ ବର୍ଷା ବି ହଉଥିସି, ମାତ୍ର ଯେନ୍ତା ସେନ୍ତା ପହଞ୍ଚି ଯାଇସୁଁ ଆମେ ପୁରୀକେ। ବିନା ଟାଇମ୍ ୱେଷ୍ଟ କରିକିନା ଆମେ ଫ୍ରେଶ ହେଇଯାଇସୁଁ ଦର୍ଶନ କରବା ଲାଗି। ତାପରେ ଆର୍ କାଣା ତା, ମନ୍ଦିରକେ ଆସଲା ପରେ ଏନ୍ତା ହେବା ବୋଲିକୁ ମୁଇଁ ବି ଭାବି ନି ଥାଇ। ଦର୍ଶନ କରବା ଟାଇମ୍ ପୁରା ଓଭର ଯାଇଥିସି ନା। ଏତ୍କି କଷ୍ଟେ ପୁରା ଭିଜି ଭିଜି ପୁରା 60 କିଲୋମିଟର ରାଇଡ୍ କରି କରି ଆସଲୁ, ଦର୍ଶନ କରି ନି ପାରି। ଆଜି ଯଦି ଦର୍ଶନ କରିଥିତୁ ବୋଲେ କାଲକେ ସକାଲେ ଯଦି ବୁଲି ବୁଲା କରି ଭାଗିଥିତୁ ବି। ମାତ୍ର କାଣା କରବ, ଦର୍ଶନ ତ କରି ନି ପାରି। ତ ଲଜ୍ ଗୋଟେ ବୁକିଂ କଲୁ, ଇନେ ଆଜି ଶୁଇମୁ ନା, ଆର୍ କାଲି ସକାଲୁ ଉଠି କରି ମନ୍ଦିର ଯିମୁ। ଯେନ୍ ଲଜ୍ ନେ ରହୁଥିଲୁ ଯେ ଝରକା କାସି କରି ଦେଖିଲେ ବୋଲେ ମନ୍ଦିର ଦିଶୁଥିଲା ନା। ସକାଲ 5 ବଜେ ସେଠି ଉଠି କରି ଫ୍ରେଶ ଫ୍ରାଶ ହେସୁ, ପୁରା ଗାଧା ଫାଧା ହେସୁ ସବୁ ଲୋକ। ତାପରେ ବାହାରି ଯାଏସୁ ମନ୍ଦିରକେ। ମନ୍ଦିରକେ ଆସଲା ପରେ ଦେଖସୁ ଯେ ଏତ୍କି ଭିଡ ଥିସି ଯେ ପାଗଲ ହେଇଯିବ, ଯେଡ଼େ ବଡ଼ ଲାଇନ ଲାଗିଥିସନ୍ ଯେ। ତାପରେ କାଣା ତା, ଆମେ ବି ଲାଇନ ଲାଗସୁ ଆର୍ କେ। ସକାଲ 6 ବଜାକେ ଆସଲା ଲୋକ ପୁରା ଆମେ ବାହାରୁସୁ ପୁରା 12 ବଜା ଆଡ଼କେ। ଲାଇନ ତ ଯେତେ ବଡ଼ ଥିସି ଯେ ନାଇଁ କହନା। 6 ଘଣ୍ଟା ୱେଟ କରି ସାରଲା ପରେ ପ୍ରଭୁ ଜଗନ୍ନାଥ ଜୀର ଦର୍ଶନ କରବା ଲାଗି ମିଲସି। ତାପରେ ବାହାରେ ଆମେ ସବୁ ଲୋକ ଫଟୋ ଫୁଟା ଘିଚି ହେସୁଁ। ଆର୍ ନନା ଡ୍ୟୁଟି ଟାଇମ୍ ଥିସି ତ ହେଥିର୍ ଲାଗି ଜଲ୍ଦି ଜଲ୍ଦି ଯିବାର ଥିସି ଆମକେ। ଆର୍ ଆମକେ ହସ୍ପିଟାଲ ବି ଯିବା ଅଛି ଭେନିର ପାଖକେ। ତ ବିନା ଟାଇମ୍ ୱେଷ୍ଟ କରିକିନା ଆମେ ପଲେଇ ଆସୁ ବିଚ୍ ଆଡ଼େ। ଇନେକେ ଆସଲା ପରେ ତ ମୋର୍ ଦିଲ୍ ଗାର୍ଡେନ ଗାର୍ଡେନ ହେଇଯାଇସି। ମୁଇଁ ତ କେବେ ସମୁଦ୍ର ନାଇଁ ଦେଖିଥାଇ, ତ ସଦାବେଳେ ଖାଲି ଦେଖୁଥାନେ ବାଗିର୍ ଲାଗୁଥିଲା। ଇନୁ ପୁରା ଯା ବାଗିର୍ ବି ନାଇଁ ଲାଗୁଥାଇ। ତାପରେ ଇ ପାଖେ ଦାଦା ଗୋଟେ ମୋଦି ମାନେ ବିକୁଥିସନ୍, ମାଲି ମାନେ। ତ ମୁଇଁ ଗୋଟେ ମାଲି ଗୋଟେ ଘିନସି। ତାପରେ ଆନ୍ ଦିଦି ଆର୍ ନନା ମନ ସାଙ୍ଗେ ପୁରା ସମୁଦ୍ର ଟିକେ ମଜା ମସ୍ତି ଟିକେ କରସୁଁ। ମକେ ତ ମଜା ଲାଗୁଥିସି, ମୁଇଁ ତ ଫାର୍ଷ୍ଟ ଟାଇମ୍ ସମୁଦ୍ର ଆଇଥିସି ତ ପୁରା ଦିଲ୍ ଖୁସ୍ ହେଇଯାଉଥିସି। ଗାଧବା ଲାଗି ତ ମନ ଲାଗୁଥିସି, ମାତ୍ର କାଁ କର, ଆମର ପାଖେ ଟାଇମ୍ ନାଇଁ ଥାଇ ନା, ଆମକେ ଜଲ୍ଦି ଯିବା ଥିସି। ଯଦି ଆର୍ ଗୋଟେ ଥର ଆସମି ପୁରା ଏକ ନମ୍ବର ଭିଡିଓ ବନାମି। ତ ଆଜି ଲାଗି ଏତିକି ଏକା, ଟାଟା, ବାଏ ବାଏ।